ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ହଉଛେ କାର୍ତ୍ତିକ ପୂର୍ଣ୍ଣିମା। କାର୍ତ୍ତିକ ପୂର୍ଣ୍ଣିମା କାଣା ଯେ ତ ଆପଣମାନେ ସଭେ ଜାନି ଯାଇଛନ୍, କାଣା କହେମି ହେଲେ। ଆରୁ ହେଥିର୍ ଲାଗି କାର୍ତ୍ତିକ ପୂର୍ଣ୍ଣମୀର ଆପଣମାନଙ୍କୁ ସମସ୍ତଙ୍କୁ, ମୋର ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରିଦେମା। ଏଇଟା 5 ବାଜିଗଲାନ, ଗାଧି ଗୁଧା ସାରିକରି ଆମେ ରେଡ଼ି। ଆକ୍ଚୁଆଲି ମୁଇଁ ମୋର୍ ସେ ଭଉଣୀକେ କହିଥିଲି, ସେ ମତେ 3 ବଜେ ଉଠେଇଦେଲା, ବାକି ମୁଇଁ କଧରି ଦେନି, ଫିର୍ ଘଣ୍ଟେ ଶୁଇଦେଲି। 4 ବଜେ ଉଠଲି, କପଡ଼ା କୁପଡ଼ି ବୁତରା ବୁତରି କରି କରି କାଚି କୁଚା ଦେଲି। ଆଉ ତାପରେ ହେଟା ଏଛେନ୍ ଯିମା ନିନି ସାଙ୍ଗେ। ଏଇଟା ଗାଧି ଗୁଧା କରି ଯାଏସୁଁ ଆମେ ବୋଲୁନ୍ ତ, ବନ୍ଧେ ଠେଲା ଫେଲା କୁଚା ବିଧା ବୋଲିକରି ଘରେ ଏକା ଗାଧି କରି ଯାଏସୁଁ। ଆଉ ହେଟା ଘରେ ସୁବିଧା ନାଇଁ ଥିଲେ ଯେନ୍ତା ହେଲେ ବି ବନ୍ଧେ ଗାଧତୁନ। ଆର୍ ଦିନଟେ ଗାଧବାର୍ କଥା ବନ୍ଧେ ଯେ, କାଁ କରବ? ପାଏନ୍ ଫିର୍ କେତେ ଯୁଗେ ଘାଏ ଗାଧମୁ ବେଲେ ଥଣ୍ଡା, ଖାଁସି, ଜର୍ କେତେ କାଣା ହେଇଯାଏସି କିନି। ନିନି ଫିର୍ ଇଟା ରେଡ଼ି ହେଇଗଲାନ। ଦେଖେଇବ ଟିକେ, ଇଆଡ଼େ ଟିକେ ଦେ। ଆଡ଼େ ସାମାନ ପତର ସବୁ ରେଡ଼ି କରିଦେଇଛୁ, ଡଙ୍ଗା ଡୁଙ୍ଗିନୁ ସବୁ। ସେଦିନ ତ ନିନିକେ ଆନି ଦେଇଥିଲେ ଆଜ୍ଞା ଡଙ୍ଗା, ତାପରେ କଦଳୀ ଡଙ୍ଗା ଫିର୍ ନେମୁ, ବନା ହେଇଛେ। ଆର୍ କାଣା କହେମି, କାର୍ତ୍ତିକ ପୂର୍ଣ୍ଣିମାର ମୁଖ୍ୟ କାମ ହଉଛେ ତ ବୋଇତ ବନ୍ଦାଣ, ଡଙ୍ଗା ଭସା। ଯୋଉ ଜଲ୍ଦି ଜଲ୍ଦି ଅନ୍ଧାର ହେଇଛେ ତେ। ଆମେ ପହଞ୍ଚି ଗଲୁ ବନ୍ଧକେ। କେନ୍ତା ପତି ମାନେ କମ୍ ନ ଲୋକ୍ ଆଇଥିଲେ କିନି, ଅଧା ଲିଭି ସାରବାନ ବି। କେନ୍ତା ବଢ଼ିଆ ଲାଗ୍ସି ଏନ୍ତା ପତି ଉହଲୁଥିଲେ। ଦେଖୁନ୍ ଫ୍ରେଣ୍ଡସ୍, ଆର୍ ଆମର୍ ଡଙ୍ଗା ଜଲେଇ ଜୁଲା କରି ରେଡ଼ି ହେଇଗଲାନ। ବତି ଜଲେଇ କରି, ଡଙ୍ଗାକେ ଜଲେଇ କରି ବୋଲି ନି ଭାବବେନ। ଆଉ ହେଟା ପାନ ଗୁଆ ଦେଇଛୁଁ, ଫୁଲ ଚଉଲ ଦେଇଛୁଁ, ତାପରେ ହେଟା ନାନୀ ତ ନେଲେନ, ଏଟା ନିନିଟା ଆର୍ ମୋରଟା। ଜୁହାର ଟିକେ। ଦେଖୁନ୍, ଇଟା ଆମର୍ ଡଙ୍ଗା ମାନେ ଉହଲେଇ ଦେନୁ, ଆଉ କେତେ ଅନ୍ଧାର ଅଛି ତେଲ୍ ଯେ ସବୁଆଡ଼େ। ଆଉ ବାକି ବତି ମାନଙ୍କର ଉଜାଲା ଥି ମସ୍ତ ଲାଗୁଛେ, ସବୁଆଡ଼େ ବତି ଜଲୁଛେ, ଉହଲୁଛେ ଡଙ୍ଗା ମାନକୁ ଯେ। ଇ ଦିନଟା ସବୁଦିନ ଏତା ଭଲିଆ ଲାଗ୍ସି, ବନ୍ଧ ମାନଙ୍କର ସିନ୍ ସିନେରୀ ଦେଖିକରି। ବେଢ଼ା ବୁଲୁଛନ୍ ରେ। ଆମର୍ ଇଟା ପଞ୍ଚକ ଗାଧୁଆ ପାର୍ଟି, ଆମେ ବାକି ନି ଆସୁଁ ବନ୍ଧକେ ଜାନିଛନ୍, ଆଜି ଫାଷ୍ଟ। ଏ, ତମେ ଭିଡ଼ିଓ ବନେଇଛ, ଆମେ ଫଟୋ ଖିଚୁଛ। ହଁ, ଧର୍। ଆରେ ଚଉଲ୍ ବେଲପତର ଦେଇ ଦିଏ ନେ, ଦେଲା କେଁ? ଭଲ୍ କରି ଦେ। ଆଉ ଇଟା ଦେଖୁନ୍, ସେ ଜୁଆ ଖେଲ୍ ବି ପରେ ଖେଲା ହେସି କିନି, ସେ ଜୁଆ ଖେଲବେ ବଏଲେ ଲକ୍ଷ୍ମୀ ନାରାୟଣ ଆରୁ ରାମ ସୀତାର ଯୁଡ଼ି ଦୁଇଟା ଇଟା। ବଏଲେ ରାମ ସୀତା ଗୁଟେ ଯୁଡ଼ି ଆଉ ଲକ୍ଷ୍ମୀ ନାରାୟଣ ଗୁଟେ ଯୁଡ଼ି, ଦୁଇଟା ଯୁଡ଼ି ଜୁଆ ଖେଲବେ। ଆଉ ଇଟା ତ ମୁଇଁ ନି ଜାନିଥେନ୍, ବାକି ମତେ ବହୁତ ଭଲ୍ ଲାଗ୍ଲା ପୁରା। ମୁଇଁ ବହି ପୁରା ଯେତେ ଯେତେ ଗୀତରେ ଜୁଆ ଖେଲ୍‌ର ଭିଡ଼ିଓ ହେବାର୍ କଥା ସେତ୍କି କରବ ବୋଲି ସେ ନିନି ଜଣେକେ କହିଥିଲି, ବାକି ସେ ନି କରିନ, ଟିକେ ନ କରିଛନ୍। ବାକି ମତେ ବହୁତ ଭଲ୍ ଲାଗଲା, ବହୁତ ଏନ୍ଜୟ କଲି। ଆଉ ସମସ୍ତେ କହିଲେ ଏନ୍ତା ସବୁଦିନ ଆଏତ କିନି ଭଲ୍ ଲାଗତା ବୋଲି। କାଁ କରବ, ନେକ୍ସଟ ବର୍ଷ ଦେଖମା, ଭଲ୍ ହେଇକରି ଥିମା ବଏଲେ ବଏଲି। ଆରୁ ଏନ୍ତା ଜିନିଷ୍ ମାନକୁ ଯଉଥିବ ବଏଲେ ଭଲ୍ ଲାଗ୍ସି। ଆରୁ ଆଜି ଗୁଟେ ଦିନ ଗଲୁଁ ଯେ ତ ପୁରା କେତେ ଭଲ୍ ଲାଗଲା, ମତେ ତ ବହୁତ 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 ଭଲ୍ ଲାଗଲା। ଆଉ ଇ ଜିନିଷ୍ ମାନେ ମୁଇଁ ସବୁ ନି ଜାନବାର୍ ତେଲ୍ ବି ଆର୍ ନି ଜାନିଥାଇ ବି, ଡେଲି ଥୋଡ଼ି ନା ଯାଉଛେଁ, ଜାନମି କେଁ? ବହି ଧରିକି ରେଡ଼ି ଆମେ ଗୀତ ଗାଏବାକେ। ସାତ, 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 ସାତ ଥର ପଡୁଛି। ଶୁଣ, ଗ। ଶୁଦ୍ଧ ସୁବର୍ଣ୍ଣର ମଣ୍ଡପ, ଚନ୍ଦନ କାଠେ କୋଠି, ରାଇ ଦାମୋଦର ଜୁଆ ଖେଳୁଛନ୍ତି, ହସ୍ତେ ସୁବର୍ଣ୍ଣ କଉଡ଼ି ମୁଠି। ଏକ ମୁଠି ଜୁଆ ଗଡ଼ିଲା, ପ୍ରଭୁ ହୋଇଲେ ଧନ୍ଦା, ହାରି ଯାଇ ଦୁଇ କୁଞ୍ଜଲ ଦେଲେ ରାଇଙ୍କୁ ବନ୍ଧା। ଦୁଇ ମୁଠି ଜୁଆ ଖେଳିଣ, ପ୍ରଭୁ ହୋଇଲେ ଧନ୍ଦା। ରିପ୍ତି ରେ, ଟିକେ ସାଇଡ୍ ହେବୁ କେଁ? ଟିକେ ଖାଲି। ଦେଲେ ଗାଈକୁ ବନ୍ଧା। ତିନି ମୁଠା ଜୁଆ ଖେଳିଣ, ପ୍ରଭୁ ଶ୍ରୀରଙ୍ଗାଧର, ହାରିଣ ରତନ ମୁଦ୍ରିକା ଦେଲେ ରାଇ ଚାମୁର। ଚାରି ମୁଠି ଜୁଆ ଖେଳିଣ, ପ୍ରଭୁ ହୋଇଲେ ଧନ୍ଦା, ଅଙ୍ଗ ଆଭରଣ ସମସ୍ତ ଦେଲେ ରାଇଙ୍କୁ ବନ୍ଧା। ପାଞ୍ଚ ମୁଠି ଜୁଆ ଖେଳିଣ, ପ୍ରଭୁ ଶ୍ରୀରଙ୍ଗାଧର, ଏହି ଖେଳେ ପ୍ରଭୁ ହାରିଲେ ଧନ ଭଣ୍ଡାର ଘର। ଛଅ ମୁଠି ଜୁଆ ଖେଳିଣ, ପ୍ରଭୁ ହୋଇଲେ ଧନ୍ଦା, ଜଗତ ଅଟଇ ମୋହର, ତୁହି ରଖ ଗୋ ବନ୍ଧା। ସାତ ମୁଠି ଜୁଆ ଖେଳିଣ, ପ୍ରଭୁ ହୋଇଲେ ଧନ୍ଦା, ଦରହାସେ ରହି କହନ୍ତି ତୁମେ ରହିଲ ବନ୍ଧା। ଜୁଆ ଖେଳେ ଯହୁଁ ହାରିଲେ ପ୍ରଭୁ ବ୍ରହ୍ମାଣ୍ଡପତି, ଆନନ୍ଦିତ ମନେ ରହିଲେ ସିନ୍ଧୁରାଜ ଦୁଇତି। ଜୁଆ ଖେଳ ଯହୁଁ ସରିଲା, ରଥ ଶେଷ ବିହଲା, ନିଜ ନାରାୟଣ ସେ ଶରଣ ଗଲା। ପ୍ରଭୁଙ୍କ କୃପାରୁ ଲେଖଇ ବ୍ରତ ବିଧାନ ମୁନି, ବୃଦ୍ଧ ଜନମାନେ ମୋହର ଦୋଷ ଧରିବ ନାହିଁ। ଏ, କିଏ ଯଦି ମୁଡ଼ି ଛେକି ଦଉଛୁ, ଟିକେ ଖସୁରୁବା। ଖଣ୍ଡେ ବ୍ରତ ବିଧାନ ପ୍ରକୃତ ଭାବରେ ଲେଖଇ। ହେଟା ଖସୁରେ ଛେକି ଖସୁରୁ। ହଏ, ହଏ, ସବୁ ହେଟା ତିନ୍ ପତର ଅଛି। ଜୁଆ ଖେଳଟା ବି ଲକ୍ଷ୍ମୀ ନାରାୟଣ ଗଲା, ଏଟା ସୀତାରାମ। ଜୟ ଜୟ ଜଗନ୍ନାଥ, ଜୟ ମହାବାହୁ, ଅନ୍ୟ ନାମ ଗାଇ ଚିତ୍ତ ପାଦ ପଦ୍ମେ ଥାଉ। ଲୁଚି ହୋଇଯିବ ମଧୁ ବେଲେ ମୟପୁର, ଅନୁବ୍ରତେ ମୁକତ କୈବଲ୍ୟମାନ ଦୂର। ହେତୁ ଅନନ୍ତରେ କଥା ଶୁଣ ଗୋ ଭାବିନୀ, ଲକ୍ଷ୍ମୀ ସଙ୍ଗେ ଜୁଆ ଖେଳନ୍ତି ଯେ ଚକ୍ରପାଣି। ସୀତା ସଙ୍ଗେ ଜୁଆ ଯେ ଖେଳନ୍ତି ନାରାୟଣ, ଆମ୍ଭେ ଯାଇନୁ ଦେଖିଲୁ ତୁମ୍ଭେ ଥାଇ ଶୁଣ। ସାତ ଉଭା ନାରୀମାନେ ସଭାରେ ମିଳନ୍ତି, ଉପରେ ଚାନ୍ଦୁଆ ଟାଣି ପ୍ରଭୁ ବସିଛନ୍ତି। ମାଣିକ୍ୟର ଚାରି ଦୀପ ଜାଗର ଜାଳିଲେ, ସିନ୍ଦୂରର ଝୁଣ୍ଟି ନେଇ ଆଲପନା ଦେଲେ। ସାତ ଉଭା ନାରୀମାନେ ଖେଳାଇଲେ ଜୁଆ, ଆନନ୍ଦରେ ଖେଳୁଛନ୍ତି ଦଶରଥ ପୁଆ। ଏକ ମୁଠି କଉଡ଼ି ପାରିଲେ ମହାସତୀ, 19 ହସ୍ତେ ଧରାଇଲେ ବନମାଳୀ। ଦୁଇ ମୁଠି କଉଡ଼ି ପାରିଲେ ମହାବଳୀ, 19 ହସ୍ତେ ଧରାଇଲେ ଦାଶରଥି। ତିନି ମୁଠି କଉଡ଼ି ପାରିଲେ ସତ୍ୟଭାମା, 19 ହସ୍ତେ ଧରାଇଲେ ବଜ୍ରସେନା। ଚାରି ମୁଠି କଉଡ଼ି ପାରିଲେ କନକର ଝିଅ, 19 ହସ୍ତେ ଧରାଇଲେ ଦଶରଥ ପୁଅ। ପାଞ୍ଚ ମୁଠି କଉଡ଼ି ପାରିଲେ ଦଶରଥ ବୋହୂ, 19 ହସ୍ତେ ଧରାଇଲେ ମହାବାହୁ। ଛଅ ମୁଠି କଉଡ଼ି ପାରିଲେ ଦେବୀ ସୀତା, 19 ହସ୍ତେ ଧରାଇଲେ ଜଗଜିତା। ସାତ ମୁଠି କଉଡ଼ି ସମ୍ପୂର୍ଣ୍ଣ ହେଲା ଯହିଁ, ହସ୍ତରେ କଉଡ଼ି ଚାପି ସାତ ଉଭା ନାରୀମାନେ ଢମାଲି କରନ୍ତି, କେମନ୍ତେ ଫେଡ଼ିବେ ଦେଖ ପ୍ରଭୁ ଦାଶରଥି। ଛାଡ଼ ଛାଡ଼ ମହାସତୀ ନ କର ଗୋ କୋପ, ମୁଠି ଢଳି ନ ପାରେ ମୁଁ କରିବି ପ୍ରତ୍ୟକ୍ଷ। ଛାଡ଼ ଛାଡ଼ ମହାସତୀ ନ କର ଗୋ, ମୁଠି ଢଳି ନ ପାରେ ମୁଁ କରୁଛି ପ୍ରମାଣ। ଦୈବର ଯୋଗ ଯେବେ ହେବ ଭିନ୍ନ ଭିନ୍ନ, ସୁବର୍ଣ୍ଣ ସୀତା ଗଡ଼ାଇ ବଞ୍ଚୁଥିବି ଦିନ। ସଖା ରୂପୀ ରତି ସଖୀ ଅନ୍ୟ ନାହିଁ କେହି। ପାରୁ, ହାରିଗଲୁ, ହାରିଗଲୁ। ଯଦି ମୁଁ ଚାହିଁବି ଅନ୍ୟ ସ୍ତ୍ରୀଙ୍କର ରାମ ଶପଥ କରୁଛନ୍, ଶପଥ କରୁଛନ୍। କହିଲେ ଲାଗିବ ସ୍ତ୍ରୀ ହତ୍ୟା ଦୋଷ। ସ୍ୱର୍ଗେ ଇନ୍ଦ୍ର ଦେବତାଏ ଧନ୍ୟ ଧନ୍ୟ କଲେ, ଶ୍ରୀରାମ ଶିରରେ ସେ ଲକ୍ଷ୍ମୀ ନାରାୟଣ ଜୁଆ ବଢ଼ିଲା କତହିଁ। ଜୁଆ ଖେଲ୍ ସରିଗଲା, ପୂଜା ପାଠ ବି ସେନେ ସରିଗଲା। ପୂଜା ବୃନ୍ଦାବତୀ ଶିବଲିଙ୍ଗ, ତାପରେ ବରଗଛ୍ ବି ଅଛି ସେ ଜାଗାରେ। ଆରୁ ସରିଗଲା ସବୁ ସେନର୍ ପୂଜା ପାଠ। ତାପରେ ମୁଇଁ ଏଇଟା ପିପଲ ଗଛ୍ ପୂଜାକେ ପଲେଇଛେଁ। ଆଉ ଦେଖୁନ୍, ଅନ୍ୟ ଜଣେକେ ଭିଡ଼ିଓ କରେଇ କରବ ବେଲେ ଏନ୍ତା ହେସି ନ, ଟେଢ଼ା ମେଢ଼ା ଟିକେ ହେଇଯାଏସି ଫ୍ରେଣ୍ଡ, ସେଥିର୍ଲାଗି ସରି। ସବୁଠାନ ଟିକେ ଟିକେ ଭିଡ଼ିଓ ସବୁବେଲେ କେତେ କରେ କରବ, କାଣା ହେଲେ ବୋଲସି। ଇଟା ଜଣେ ଥିଲେ ଆମର୍ ସେ ନାତେନ୍ ଯେନ୍ କରିଶ୍ମା କପୁର, ସେ ଥିଲା ତ ଏ ଭିଡ଼ିଓ ଟିକେ କର ବଇନି, ଇଟା କରିଦେଇଛେ ଟିକେ। ଆର୍ ସବକୁ ବି ହେନ୍ତା କହି ନି ହୁଏ କି କାଣା ଭାବବା କାଣା ନି ବୋଲି। ଟିକେ ଦିଅ। ଏଟା ବାଲୁକା ପୂଜା କରିଥିଲେ ଏଇନେ। ଆଉ ଏଟା ଦେଖୁନ୍ କେତେ କୁହୁଡ଼ି ହେଇଛେ ତାଇଲ୍ ଯେ, ପୁରା ଘନ କୁହୁଡ଼ି ହେଇଛେ। ଏଟା ସେ ନାତେନ୍ କରିଶ୍ମା କପୁର ଭିଡ଼ିଓ କରୁଥିଲା ମୋର୍ ବି, ଆର୍ ଆଗରୁ ବି ଦେଖିଥିବେ ଗୁଟେ ଦୁଇଟା ଭିଡ଼ିଓରେ। ଥଣ୍ଡା ଥଣ୍ଡା ଲାଗୁଛେ। ଏଟା ଫିର୍ ପଲେଇ ଆଇଲି ମୁଇଁ ଆଉ ଗୁଟେ ଆମର୍ ଗାଁର ବନ୍ଧର୍ ମୁହେଁ ମୁହେଁ ଅଛେ ନ ବଡ଼୍ ବରଗଛ୍, ଯେନ୍ ମାନେ ଦେଖିଛନ୍ ଜାନବେ, ସେନେ ପୂଜା କଲି। ଗୁଟେ ବରଗଛ୍ ଯେନେ କି କେତେ ଓହଲ୍ ଅଛେ, ଦେଖୁନ୍ ପୁରା କେତେ ନି କେତେ ବୁଢ଼ା ବରଗଛ୍। ନି ଜାନି, ଆମେ ନି ଜାନି ଇ ଗଛ୍ କି। କେଭର୍ ଗଛ୍, ବହୁତ ଦିନୁ। ସେ ଆମେ ଏଡ଼େ ରଚେ ରଚେ ଥିଲା ବେଲକେ ତ ଏଡ଼କି ହେଇଥିଲା। ଆର୍ ଏବେ ବଢ଼ିଆ ହେଇଥିଲା, ସେ ବେଲକେ ଗୋଲମୋଲ ହେଇଥିଲା, ଇଛେନେ ମାଏଟ୍ ତାପି ତାପି ଫଣ୍ କି ପଲେଇ ଗଲାନ। ଫିର୍ ପ୍ରସାଦ ଘିନି ଆଇଛେ ଭୋଗ ଲଗାବାର୍ ଲାଗି, ଫିର୍ ନଡ଼ିଆ ଟାଇମ୍ ଯିବା। ଏଟା ଆମେ ପଲେଇ ଆଇଲୁ ନ ବନ୍ଧୁ। ହେଟା ତ କରିଛେଁ ଭିଡ଼ିଓ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକିରି। ଆଉ ଯୋଉ ଘରେ ଫିର୍ ପୂଜା ପାଠ କରିଦେମା ନ, ଆରୁ ଆଜ୍ଞା କେନ୍କେ ମନ୍ଦିର୍କେ ଯିମା କହେବେ କି କାଣା ଯେ, ଯଦି ବି ନେବେ ବଏଲେ ଯିମା, ନେଲେ ତ ନାଇଁ, କାଣା କର୍ମା, ପରାଇତିଆ ଜିନିଷ୍ ସେନ୍ତା ହେସି। ବସି ମୋର ମନ ସେ କଥା ଶୁଣ ତପୋଧନ। ବେଦ ବଚନ ଆଦି ଗୀତ ଯେ ବାକ୍ୟ ଗୋବିନ୍ଦ ଚରିତ। ହେ ମୁଁ ନ ଶୁଣିବି କର୍ଣ୍ଣେ ଯେ ବାକ୍ୟ ମଙ୍ଗଳ ବିଧାନେ। ନୟନେ ନ ଦେଖଇ ତାହା ସେ କଥା ଶୁଣ ମୋର ନାହା। ସ୍ତ୍ରୀ ପୁରୁଷ ଆଦି କରି ଯେ ଜନ ସୁନ୍ଦର ସୁନ୍ଦରୀ। ସୁକ୍ରିୟାବନ୍ତ ଶୁଦ୍ଧ ଚିତ୍ତେ ସୁବେଶ ହେଉଥିବ ନିତ୍ୟେ। ସୁସଞ୍ଚପୁରେ ଥିବେ ରହି ମୁଁ ତାହା ନ ପାରଇ ସହି। ହବିଷ୍ୟ ଅନ୍ନ ଶୁଦ୍ଧି ପାତ୍ରେ ଯେ ପୁଣ୍ୟ ତୀର୍ଥେ ପୁଣ୍ୟକ୍ଷେତ୍ରେ। ଏତେ ସନ୍ତୋଷ ଯାର ମନ ମୋ ଦେହ ହୁଏ କମ୍ପମାନ। ଗନ୍ଧ ଚନ୍ଦନ ଜାତି ପୁଷ୍ପ ମୁଁ ନ ଘେନଇ ତାର ବାସ। ଆମିଷ ବାସ ଯହିଁ ନାହିଁ ମୁଁ ତହିଁ ନ ପାରଇ ରହି। ତୁମ୍ଭ ଏଇଟା ଫେର୍ ନିନିକେ ଦେଖୁନ୍, ପୂଜା ପାଠ କରି ସାରଲି, ବହି ଗାଇ ସାରଲି ତାର୍ ଝିଅ ସାଙ୍ଗେ, ଆର୍ ମୁଇଁ ପାଏନ୍ ଛଡ଼ାମି ଆଜି ମହାପ୍ରଭୁଙ୍କୁ ମୁଇଁ ଭୋଗ ଲଗାମି ବଏଲା, ଆର୍ ସେ ନିଜେ ହେଟା ପାଏନ୍ ଛଡ଼ାଲା, ଭୋଗ ଲଗଉଛେ। ଆର୍ ସେ ମୁରୁଜ ବି ତ କାଟସି, ହେନ୍ତା ସବୁଦିନ ସେ ସବୁଟା କରବାକେ ଚାହୁଁଛେ, କରୁ ଟୁକେଲ୍ ଲୋକ୍ ଶିଖିଥିଲେ ଯେ ତ ଫିର୍ କରବା ଆଗକେ ବି ସବୁ ଜିନିଷ୍। ଇ ଜିନିଷ୍ ମାନେ ଦେଖିକରି ଭଲ୍ ଲାଗ୍ସି। ଆଉ ଏଇଟା ସବୁ ପାଏନ୍ ଛଡ଼ା ଛୁଡ଼ି ସରଲା। ଏଟା ଚାଲିଛେ, ପ୍ରସାଦ ରେଡ଼ି କରୁଛନ୍। ନଡ଼ିଆକେ କୁରି ଦେଉଛନ୍, ଠିକ୍ କରୁଛନ୍, ମିଶିଯିବା ପ୍ରସାଦ ଥି। ଗାଁ ଖୁଲି ବାଟିମା। ଏଇଟା ଫେର୍ ନିନି ଆଉ ତାର୍ ଝିଅ ରେଡ଼ି କରଛନ୍ ପ୍ରସାଦ। ଆର୍ ମୁଇଁ କହେଲି କି ନି ନଡ଼ିଆ କୁରାରେ ନଡ଼ିଆକେ କୁରି ଦିଅ ଯେ ପ୍ରସାଦରେ ମିଶିଯିବା ସବୁ ବଏଲି। ଆଉ ମୁଇଁ ଫିର୍ ଇଟା ସେମାନେ ପୂଜା କରୁଥିଲେ ବେଲେ ମୁଇଁ ମୋର୍ କାମ୍ ଧନ୍ଦା ଟିକେ କରୁଥିଲି, ବେଲେ ପୂଜା ବହି ବୁହା ଗାଇ ସାରୁନ୍ ଆର୍ ପୂଜା କରମି ତୁଲସୀ ଗଛ୍ ପୂଜା ବଏଲି। ଆଉ ଇଟା ତୁଲସୀ ଗଛେ ଏଛେନ୍ ପୂଜା କରୁଛେଁ ଦେଖୁନ୍। ଆର୍ ମୋର୍ ତ ଡେଲି ପୂଜା ଏନ୍ତା ଏକା ହେସି, ସର୍ଟ ଗୁଟେ ଗୁଟେ ଦଉଛେଁ, ଆପଣମାନେ ଦେଖିଥିବେ ବି ଆର୍ ଜାନୁଥିବେ ବି। ଆରୁ ଚାଲୁନ୍ ଆଜିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ମତେ ତ ଜୁଆ ଖେଲ୍ଟା ବହୁତ ବଢ଼ିଆ ଲାଗଲା, ବହୁତ ଏନ୍ଜୟ କଲି ମୁଇଁ ଜୁଆ ଖେଲ୍ ଗୀତ୍, ଜୁଆ ଖେଲ୍ ଯେନ୍ ଦେଖିକରି ସବୁ ଜିନିଷ୍ ମତେ ବହୁତ ଭଲ୍ ଲାଗଲା। ପସ୍ତେଇ ହେଲି କାଏଁ ଯେ ମୁଇଁ ଡେଲି ନି ଆସ୍ଲି ବୋଲିକରି। ଆରୁ ହେନ୍ତା ବି ଆଜ୍ଞା ବି ଯିବାର୍ ଲାଗି ମନା କରବେ, ମୁଇଁ ବି ଜାନିଛେଁ ନି, ହେନ୍ତା ସବୁ ଜାଗାରେ ସବୁ ଜିନିଷ୍ଟା ନି ହେଇପାରେ ବି। ଆର୍ ଚାଲୁନ୍, ନାନୀମାନେ ଫିର୍ ଇଟା ପ୍ରସାଦ ଗାଁ ଖୁଲକେ ବାଣ୍ଟି ଯିବେ ସମସ୍ତଙ୍କୁ। ଆରୁ ଆମର୍ ଇ ଗାଁ ମାନକୁ ଏନ୍ତା ହେସି, ଛୋଟ୍ ଗାଁ କିନି, ଗାଁ ଖୁଲକେ ବାହାରିବ କି ପରାତ୍ରେ ଧରିକରି ବେଲେ ଯେତେ ଲୋକ୍ ଆଉଥିବେ ଯାଉଥିବେ ପ୍ରସାଦ ବାଣ୍ଟି ଦେଲେ ଭଲ୍ ଲାଗ୍ସି। ନାଇଁ, ଟିକେ ହତା ହେବା, ନାଇଁଲେ ଝଡ଼ି ଯାଉଛେ ଯେଟା ହାତୁ। ସନ୍ଧ୍ୟା ଫିର୍ ବାଣ୍ଟୁଛନ୍ ସିଆଡ଼େ। ମେମର ବୁଢ଼ା। ଛିନ, ଛିନ, ପ୍ରସାଦ ଛିନ। ସନ୍ଧ୍ୟା ଇଟା ବାଣ୍ଟୁଛନ୍। ଦିଅ, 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 ଆମକୁ ଦିଅ, ଆମକୁ ଦିଅ। ଟିକେ ଦିଅ, ହଁ, ପଡ଼ିଯିବା ଦେଖିକରି। ଆମେ ଗଲେ ତମକୁ ଦେସୁଁ, ଧର। ହେଲା, ହେଲା, ହେଲା। ଯାହାଡେ ବାଣ୍ଟି ଯା। ଭଜା ହେବା ବୁତା। କାହିଁ? ଭଜା ହେବା। କାଟି ସଲାନ। ଇଥର ହେଲେ ସଲା। ମୋର୍ ବାପାକେ ବାନ୍ଧବାର୍ ଲୋକ୍ ନାଇଁ ନ ଗୋ। କେତେ ଦୂର୍ ତକ୍ ପ୍ରସାଦ ବାଣ୍ଟି ଯାଇଛନ୍ ଦେଖ। ସବୁ କାମ କବାର୍ ସରଲା, ଏଟା ମନ୍ଦିର୍ ଆମେ ନି ଯାଇ। ଏଟା କାଣା ପ୍ରସାଦ? ନାଇଁ, ନାଇଁ। କାଣା ହେ? ଆଗୋ କାଣା ହେଇଥିଲା ଲଢ଼େଇ? ଆରୁ ଆଜ୍ଞାକୁ ମନ୍ଦିର୍ ଯିମା କାଁ ବଏଲି ଯେ ଶନିବାର ଦିନ ତ ବାର୍ଥଡେ ମନ୍ଦିର୍ ଯାଇଥିଲା, କାଲିର୍ ଫିର୍ ଯାଇଥିଲା ଗୁଟେ ଆଡ଼େ। ଆରୁ ଆଜି ତ ମତେ ଦିନେ ବି ଥାକି ନି ଦିଅ, ଛୁଟି ଦିନେ ବଏଲେ ନି ଯାଉଁ ବଏଲୁ, ଘରେ ଏଟା ପୂଜା ପାଠ ସାରିଦେଲୁ। ଆରୁ ସବୁ କାମ କବାର୍ ସରଲା। ଆରୁ କାଣା? ମାଗୋ। କାଣା ଯେ ଏଟା ଲଢ଼େଇ ଘିନିଯାଇଥିଲା ଦୁକାନକେ। ଆରୁ ଆଜ୍ଞା ହେଟା ମନ୍ଦିର୍ ନି ଯାଉନ ଆଜି ବଏଲେ, ଶନିବାର ଦିନ ତ ବାବୁର୍ ବାର୍ଥଡେ ଥିଲା, ମନ୍ଦିର୍ ଯାଇଥିଲୁ। ଆର୍ ଫିର୍ ସେ ମହିମୁଣ୍ଡା ଛୁଟି ଦିନ ଥିଲେ ବି ତାକର୍ ମହିମୁଣ୍ଡା ଗଲୁ ହେଟା। ରବିବାର ଦିନେ କେନିକେ କାଲି ଯେନ୍ ଜାମଝରନ୍। ତାପରେ ମତେ ଦିନେ ବି ଛୁଟି ଦିନେ ମୁଇଁ ଘରେ ନି ରହେ, ରେଷ୍ଟ ନି ନିଏ ବଏଲି, ଯେନ୍ତା ଥବୁ ହେନ୍ତା ହେଲା ବଏଲୁ, ନିଜେ ଯେଉଁ ରନ୍ଧା ବଢ଼ା କର୍ମା, କାଣା ରାନ୍ଧମା। ବହୁତ ବଢ଼ିଆ ଲାଗୁଛେ। ଖାଇଦେମି ତାରଟା ବଢ଼ିଆ ଲାଗ୍ଲାନ, ଗାଲି ଲାଗ୍ବା। କଞ୍ଚା ମଟର। କଞ୍ଚା ମଟର ହେନ୍ତାଟା। ଚାଉଳ ବରା। କାଁ କରବୁ? କାଁ କଥା? ଯଦି କିଛି କାମ ନାଇଁ ଥିଲା, ମୁଇଁ କଥା ହେବି, କଥା ହେମା ବୋଲଛେ, କଥା ହଉଛି। ତୋର୍ କାମ୍ କେନ୍ତା ନାଇନ, ପାଠ ପଢ଼ା କାମ୍ ନାଇନ, କରମି ବଏଲେ। ନି ପାଏଲାଟା ଖାଉଛନ୍ ରେ। ଏଟା ଫିର୍ ଦେଖୁନ୍ ଆଜ୍ଞା କାଣା କରି କରୁଛନ୍ ଯେ, ଆରୁ ଛୁଟି ଦିନେ କଲର୍ ଟିକେ ମାଖମି ବଏଲି। ଏଟା ମଖେଇ ଦିଅ ଟିକେ ବଏଲି ପଛ୍ ସାଇଡ୍, ଆଗ୍ ସାଇଡ୍ ତ ସେ ନିଜେ ମାଖସନ୍, ପଛ୍ ସାଇଡ୍ ନି ହୁଏ କିନି, ହେଟା ଟିକେ ଦେଇ ଦିଅ ଟିକେ ବଏଲି, ମୁଇଁ ଟିକେ ଦେଇ ଦଉଛେଁ। ଆର୍ ଯେତେ କଲର୍ ମାଖଲେ ବି କିଛି କାମ୍ ନି, ଯେନ୍ତା କି ସେନ୍ତା। ଲାଇନ୍ ପଲେଇ ଗଲା, ଚୁଇଲାରେ ଏଇଟା ମାଖନ୍ ଶାଗ୍ ଆଜି। ଦାଇଲ୍ ହେଲାନ, ମାଖନ୍ ଶାଗ୍। ଆର୍ କାଣା ବା କିଛି ନି ରାନ୍ଧୁନ ଏତ୍କି। ଏଟା ଫିର୍ କାଣା ଗା ଝୁନଗା ଦାଇଲ୍। ଆର୍ ଝୁନଗା ଦାଇଲ୍ ଏନ୍ତା ଏକା ଦିଶସି ଦେଖବାର୍ ଥି। ହଲ୍ଦି ଲଗାଲେ ବି ନି ଲଗାଲା ଏନ୍ତା। ବାଷ୍ପ ଉଠି ଯାଉଛି ଫୋନ୍ କେ, ଜଣା ନି ପଡ଼ବା। ଆର୍ ଲାଇନ୍ ପଲେଇ ଗଲା, ଏଟା ଚୁଲି ରାନ୍ଧବାକେ ପଡୁଛେ ମତେ, ଗ୍ୟାସ୍ ବି ଖତମ୍। ଫିର୍ ତାର୍ ଝିଅ ରୁଟି କରି ଦଉଥିଲେ ତାର୍ ନାନୀ ମା କେ ଯେ ହେଟା ଆନିଛେ ଗିଲାସ ଥି କାଟି କରି ଆର୍ ଛାନି ଦେ ମତେ ବୋଲଛେ। ପୁରୀ ପରେ ଛାନି ଦଉଁ ଖାଇବାର୍ ଲାଗି। ପାଏନ୍ ହେଇଥିଲା, ପାଏନ୍ ହେଇଥିଲା, ପାଏନ୍ ହେଇଥିଲା। ଏଇଟା କେନ୍ତା ହେଇଛେ ତିନିଟା, ଏଇଟା ରୁଟି। ମରି ଯିବ ଏଇ ଛୁଆ ପିଲାମାନଙ୍କର ନା। ଏଇଟା ଦାଇଲ୍ ହେଇଗଲାନ। ଲାଇନ୍ ଯାଇଥିଲା, ଚୁଇଲା ଆଡ଼େ ଏଇଟା ଆମେ ଚୁଇ ଧରିଥିନୁ। ଭାତ ରାନ୍ଧିଛୁ ଚୁଇଲେ ଆଜି। ଆଉ ଏଇଟା କୋବି ସନ୍ତୁଲିମା, ଦାଇଲ୍ ହେଇଗଲାନ। ନୁନ୍ ହଲ୍ଦି ଖାଲି ଲଗେଇଛେ ମୁଇଁ, ଆଉ ପାତଲଘଣ୍ଟା ମସଲା ପଛେ ଦେମି। ଆର୍ ଏନ୍ତା ସନ୍ତୁଲି କରି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ପାତଲଘଣ୍ଟା କାଟିଛେ, ଏଇଟା ଦେମା। ଏଇଟା ଥାଲି ଡାବି ଡାବି ସିଝୁଥିସି, ଭଲ୍ ଲାଗ୍ସି ପୁରା। ହଁ, ହେ ପୁରୀ ନେଇଥିଲା, ଖାଇଲା କି ନି? ହଁ, ଶୁନ୍। ସବୁ କାମ କବାର୍ ତ ସରିଗଲା, ହେଟା ଟାଇମ୍ ହେଇଗଲାନ କେତେକା, 9:55 ହେଇଥିଲା, ବେଲେ 10 ଧରୁନ୍ ନ। ଆଉ ମୁଇଁ ଏଇଟା ମଫୁଟେ ବାନ୍ଧି ଦେଇଛେଁ, ଥଣ୍ଡା ଟିକେ ଟିକେ ହେଲାନ। ଆରୁ ମୋର୍ ଦିହି ଥଣ୍ଡା ହେଲେ ବି ଚଲବା, ହେଲେ ମୁଡ୍ ଥଣ୍ଡା ହେଲେ ମୁଇଁ ଦରଦ୍ ବି ହେସି, ଆଉ ଝୁମରା ବି ନି ପଡ଼େ, ହେଥିର୍ ଲାଗି। ଥଣ୍ଡା ଟିକେ ଟିକେ ହେଇଗଲାନ ଆମର୍ ଆଡ଼େ, ଆପଣମାନଙ୍କର ଆଡ଼େ ହେଲାନ କି ନି କିଏ ଜାନେ। ଆରୁ ଆଜ୍ଞା ବି ଶୁଇଲେନ, ନିନି ବି ଶୁଇଲାନ, ଦେଖୁନ୍। କାଣା କହେମା, ଠିକ୍ ଅଛେ। ଆଜିର୍ ଭିଡ଼ିଓ ଏତ୍କି ନ ଫ୍ରେଣ୍ଡସ୍। ଫେର୍ ଗୁଟେ କାଲ୍କେ ନୂଆ ବ୍ଲଗ୍ ଭିଡିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ଗୁଡ୍ ନାଇଟ୍। ଦୁଇଟା ବଲ୍ ଜଲା ହେଇଛେ ଗୋଟେ କ୍ୱାର୍ଟର ଥି, ଦୁଇଟା ଲିଭେଇ ଦଉଁ ବି।